ଏନ୍ତା କାଁ ହେଇଗଲା ଯେ ମତେ ସବଡେଗାର ମ୍ୟାଗ୍ନେଟ ରେଷ୍ଟୁରାଣ୍ଟ କେ ଆସି ପଡଲା? Hello guys, welcome back to my new vlog. ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣ ମାନେ ବି ଭଲ୍ ଥିବେ। ଆଜ୍ ମୁଇଁ ପଲେଇ ଆସିଯାଇଥିଲି ଆମର୍ ଗାଁର ପଞ୍ଚାୟତ ବୋଲେ, ଇନା ଦୁକାନ ଘର ଗୁଟେ ଥିଲା, ସେଟା ଧସକି ଯାଇଥିଲା, ସେଟା ଦେଖଲି। ତାର୍ ବାଦ ଇନା ମୁଇଁ ପଞ୍ଚାୟତ ନିକେ ପହଞ୍ଚି ଯାଇଥିଲି। ଇନାକେ କାର୍ଡ ଦେଇ କାଞ୍ଜେ ମୁଇଁ ପଲେଇ ଆସିଥିଲି, କାଁ କରି କହିଲେ ଚଉଲ୍ ଛିନି କାଞ୍ଜେ ପଲେଇ ଆସିଯାଇଥିଲି। ତାର୍ ବାଦ ମୁଇଁ ପଲେଇ ଆସିଥିଲି ଆମର୍ ଘର୍ ନିକେ। ଇନାକେ ଆସୁନ୍ କି ନା ଭାଇ ମାନେ ଆଉ ଦାଦା ମାନକର୍ ସାଙ୍ଗେ ଖାଇ କାଞ୍ଜେ ବସି ଯାଇଥିଲି। କାଣା ଖାଉଛୁଁ ଦେଖିକରା ତ ଜାନି ପାରୁଥିବ, ଫିର୍ ବି ବତେଇ ଦଉଛେଁ, ଆମ୍ ଖାଇ କାଞ୍ଜେ ବସି ଦେଇଛୁଁ। ଆଉ ଇମାନେ କାଁ କାଁ କହୁଛନ୍ ଶୁନ। ଆଉ ଜଣେ ସେ ହେଟା ମାତିକରା ଶୋଇଛି। ସେ ଭାଇ କଥା ଲାଗୁଛି। ହେନାକେ ଆମ୍ ଖାଇ ସାରଲା ବାଦ ମୁଇଁ ରେଡି ରୁଡା ହେଇକରା ବାହାରି ଯାଇଥିଲି ସାଙ୍ଗର ଦୁକାନ ନେକେ। ଇଟା ମୁଇଁ ପଲେଇ ଆସିଛେଁ ଅର୍ଜୁନ ଭାଇର ଦୁକାନ ନେକେ। ମୁଇଁ ହେଲେ ଇନା କାଁ କରବି କହିଲି ଆଉ ବସି ଯାଇଥିଲି। ସେନକୁ ମୁଇଁ ପଲେଇ ଆସିଥିଲି ମ୍ୟାଗ୍ନେଟ ରେଷ୍ଟୁରାଣ୍ଟ ନେକେ। କାଁ କରି କହିଲେ ଇନାକେ ମୋର୍ ଆଜ୍ କାମ୍ ଅଛେ। ଇନାକେ ଆଜ୍ ଠାନୁ ମୁଇଁ କାମ୍ କରବି, ଯେନ୍ଟା କି କ୍ୟାସିୟରର। ଇନାକେ ମୁଇଁ ବସି ଯାଇଥିଲି। ସେନୁ ମୁଇଁ କାଁ କରବି କହିଲେ ପଇସା ଟିକେ ଗଣୁଥିଲି। ତାର୍ ବାଦ ଇନା ଗୁଟେ ପରେ ଗୁଟେ କଷ୍ଟମର ଆଉଥିଲେ, ଆଉ ଦାଦା ମାନେ କଟା ଛିପା କରୁଥିଲେ, ଏଟା ଭାଇ ମାନେ ଏଟା ମୋର୍ ସାଙ୍ଗେ କଥା ଲାଗୁଥିଲେ, ଆଉ ଲୋକ୍ ମାନେ ତ ଏନ୍ତା ଭିଡ ଯାଉଥିଲେ ତ ପୁରେଇ ହିଁ ନି ପାରୁଥିଲୁ। ମୁଇଁ ଇନାକେ କାମ୍ କରୁଥିଲି ବୋଲେ ମୋର୍ ଫଲୋୱର୍ସ ଦୁଇଟା ଇନା ଭେଟ୍ ହେଇଗଲା ବୋଲେ ତାଙ୍କର୍ ସାଙ୍ଗେ କଥାବାର୍ତ୍ତା ଲାଗି।